ହେଲୋ ମୁସ୍ରିକେ ଆମେ ଥରେ ଏନ୍ତା କରି ରାନ୍ଧି ଦେଖମା, ଯେନ୍ଟା କି ଆମେ ପଖାଲ୍ ଭାତେ ବି ଖାଇ ପାରମା, ଶୁଖା ଭାତେ ବି ଖାଇ ପାରମା, କି ରୁଟିରେ ଖାଇଲେ ବି ପୁରା ବଢ଼ିଆ ଲାଗ୍ବା। ଆରୁ ଖରା ମାସେ ଦିନେ ମୁସ୍ରି ବଢ଼ିଆ ଲାଗ୍ସି, ଆର୍ ଦେହ ଲାଗି ବି ଭଲ୍ ଏ। ଆମେ ଥରେ ଏନ୍ତା କରି ରାନ୍ଧି ଦେଖମା। ମୁଇଁ ଏଟା ନେଇଛେଁ ମୁସ୍ରି ଗୁଲାଟା, ଏଟା ଟିକେ ଛରି ଛୁରା ଦେଇଥିଲି ମୁଇଁ। ତାପରେ ଏଥି ଲଗାବା ଲାଗି ନେଇଛେଁ ଏଟା ଉଇଲ୍ ଗୁଟେ ଆରୁ ପାତଲ୍ ଘଣ୍ଟା ଗୁଟେ। ଉଇଲ୍‌କେ ଆମେ ପତଲା ପତଲା କରି ଛୋଟ୍ ଛୋଟ୍ କରି କାଟିଦେମା। ଆମେ ଗୁଟା ମୁସ୍ରିକେ ତ କେତେ ପ୍ରକାର ରାନ୍ଧୁଛୁଁ, କି ଦାଏଲ୍‌କେ କେତେ ପ୍ରକାର ରାନ୍ଧୁଛୁଁ। ଆମେ ଥରେ ଏନ୍ତା କରି ରାନ୍ଧି ଦେଖମା। ରାନ୍ଧି ସାରିଲା ପରେ ପରଝିବାର ବି ନି ପଡ଼େନ, ଆମେ ଏକା ସାଙ୍ଗେ ହେଇଯିବା, ଜଲ୍ଦି ବି ହେଇପାରବା ଆମର୍ ମୁସ୍ରି ଦାଏଲ୍। ଆମେ ଆରାମସେ ପଖାଲ୍ ଭାତେ, ଶୁଖା ଭାତେ ବି ଖାଇ ପାରମା। ଆର୍ ଯେନ୍ ଯଦି ଚାହେଁବେ ବୋଲେ ସାଧା ବି ଖାଇ ପାରବେ, ପୁରା ବଢ଼ିଆ ଲାଗ୍ବା। କି ରୁଟିରେ ବି ଖାଇଲେ ବି ବଢ଼ିଆ ଲାଗ୍ବା। ତାପରେ ଏଟା ମୁଇଁ ପାତଲ୍ ଘଣ୍ଟା ଗୁଟେ ବି ଛୋଟ୍ ଛୋଟ୍ କରି କାଟି ଦଉଛେଁ। ତାପରେ ଏଟା ମୁଇଁ ମୁସ୍ରିକେ 2-3 ପୁଟ୍ ଟିକେ ଧୁଇଦେମା। ମାଏଟ୍ ବି ଥିସି, ବେଲ୍ ମାନେ ଥିସି ବୋଲେ ଭଲ୍ କରି ଧଉଡ଼ି କରି ଆମେ ଧୁଇଦେମା। ତାପରେ ଏଟା ମୁଇଁ ପ୍ରେସର୍ କୁକର୍ ଗୁଟେ ମଡ଼ାଲି, ଆର୍ ତେଲ୍ ଚାମଚେ 1.5 ଚାମଚ ବାଗି ହେବା ଦେଇଦେଲି। ତାପରେ ତେଲ୍ ଗରମ ହେଇ ସାରିଲା ପରେ ଇନ ଆମେ ସୋରଷ ଟିକେ ଫୁଟେଇଦେମା। ତାପରେ ସୋରଷ ଫୁଟିଗଲା ପରେ ଜିରା ଟିକେ ବି ଫୁଟେଇଦେମା। ଯେନ୍ ଯଦି ଚାହେଁବେ ବୋଲେ ପଛେ ବି ଫୁଟେଇ ପାରବେ। ତାପରେ ଏଟା ଫୁଟି ସାରିଲା ପରେ ଆମେ ଯେନ୍ କାଟିକି ରଖିଥିନା ଉଇଲ୍‌କେ ଦେଇଦେମା। ଏଟାକେ ଆମେ ବେଶୀ ପୁରା ଭଜା ବି ନି କର୍ମା, ଲାଲ୍ ଭଜା, ଟିକେ ଟିକେ କଞ୍ଚା ଥିବା। ତାପରେ ଏଟା ମୁଇଁ ମିର୍ଚା ଦୁଇଟା ନେଇଛେଁ କଞ୍ଚାଟା, ଏଟା ଫାଲ୍ କରିକି ଦେଇ ଦଉଛେଁ। ତାପରେ ପାତଲ୍ ଘଣ୍ଟାକେ ବି ଯେନ୍ କାଟିଥିନୁ ଯେ ଆମେ ଦେଇଦେମା। ତାପରେ ପାତଲ୍ ଘଣ୍ଟା ଦେଇ ସାରିଲା ପରେ ଆମେ ବେଶୀ ଭେଲ୍ ଭଜା ନାଇଁ କର୍ମା। ତାପରେ ଏଟା ମୁଇଁ ନେଇଛେଁ ଜିରା ଧନିଆ ପାଉଡର ଟିକେ ଚାମଚେ ଦେଇଛେଁ। ତାପରେ ଲାଗ୍ବାର୍ ବାଗି ହଲ୍ଦି ଟିକେ, ଲାଗ୍ବାର୍ ବାଗି ନୁନ୍ ଟିକେ ଆମେ ଦେଇ ଦଉଛେଁ, ଦେଖିକରି ନୁନ୍ ଦେମା। ଦାଏଲ୍ ଦେଇ ସାରିଲା ପରେ ବି ନୁନ୍ ଦେଲେ ବି ହେବା। ଦାଏଲ୍ ଦେଖିକରି ମୁଇଁ ନୁନ୍ ଦେଇଦେଲି। ତାପରେ ଟିକେ ସନ୍ତୁଲି ଦେଇ ସାରିଲା ପରେ ଏଟା ମୁଇଁ ଅଦା ଟିକେ ବି ନେଇଛେଁ, ଏନ କୁରି କରି ଦେଇ ଦଉଛେଁ। ଯେନ୍ ଯଦି ଚାହେଁବେ ବୋଲେ ଚୁପି କରି ବି ଦେଇପାରବେ, ନହେଲେ ଯେନ୍ ଉଇଲ୍ ଭାଜଲା ବେଲେ ବି ଭାଜି ପାରବେ। ତାପରେ ଦେଇ ସାରିଲା ପରେ ଫେର୍ ଘାଣ୍ଟି ଘୁଣ୍ଟା ଟିକେ ଦେମା। ଆର୍ ତାପରେ ମୁସ୍ରିକେ ଆମେ ଦେଇଦେମା। ଏଟା ଯେତେ ମୁସ୍ରି ନେଇଛେଁ ଯେ ହେନୁ ଡବଲ୍ ପାଏନ୍ ଦେଇଦେମା। ଯେନ୍ ଯଦି ଟିକେ ପତଲା ଚାହେଁବେ ବୋଲେ, ଗୁଟେ ଗିନା ଯଦି ମୁସ୍ରି ନେଇଛନ୍ ବୋଲେ ତିନି ଗିନା ବାଗି ପାଏନ୍ ଦେବେ ବୋଲେ ଟିକେ ପତଲା ରହେବା। ତାପରେ ଏଟାକେ ଆମେ ତିନି ଚାରିଟା ସିଟି ମାରବାର୍ ଲାଗି ଦେମା। ଦୁଇଟା ସିଟି ମାରି ସାରିଲା ପରେ ଟିକେ ଗ୍ୟାସ୍‌କେ ଟିକେ ସ୍ଲୋ କରିଦେମା ବୋଲେ ଫେର୍ ଗୁଟେ ଅଧେ ସିଟି ମାରଲା ପରେ ଆମେ ବନ୍ଦ କରିଦେମା। ଆମେ ପୁରା ନି ବିବଲେଇ ଦେମା, ଟିକେ ଟିକେ ଦାନା ଯଦି ଥିବା ବୋଲେ ବଢ଼ିଆ ଲାଗ୍ବା। ସିଝିଗଲାନ ତଥାପି। ଯଦି ଟିକେ ନି ସିଝିବାର ବୋଲେ ଟିକେ ଢାକି ଦେବେ ବୋଲେ ଢକନ୍, ଫେର୍ ପରେ ସିଝି ଯାଏସି। ପୁରା ସିଝିଗଲାନ ଆମର୍ ମୁସ୍ରିଟା। ତାପରେ ଏଟାକେ ଟିକେ ଆମେ ଫୁଟେଇଦେମା, ଯଦି ନି ସିଝବା ବୋଲେ ଟିକେ ଫୁଟେଇଦେମା ସାଧା ବୋଇଲେ ବି ପୁରା ସିଝିଯିବା। ଅତି ପୁରା ଯଦି ବିଲି ଗଲେ ବି ମୁସ୍ରି ଭଲ୍ ନି ଲାଗେ, ଟିକେ ଟିକେ ଦାନା ଦାନା ଥିଲେ ଭଲ୍ ଲାଗ୍ସି। ତାପରେ ଧନିଆ ପତର୍ ଟିକେ ମୁଇଁ ଦେଇଛେଁ। ଏନ୍ତା କରି ରାନ୍ଧି ଦେଖମା ଆର୍ ପଖାଲ୍ ଭାତେ, ଶୁଖା ଭାତେ ଆମେ ଆରାମସେ ଖାଇ ପାରମା।